ଇ ଭିଡିଓ ଦେଖୁଥିବା ସବୁ ଦର୍ଶକମାନକୁ ମୋର୍ ଜୁହାର। ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ସିଲ୍କିରେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି ଆମେ ବନାମା ଗୁଟେ ସାଉଥ୍ ଇଣ୍ଡିଆନ୍ ବ୍ରେକଫାଷ୍ଟ ରେସିପି, ଯାହାକେ ଆମେ ଉପମ୍ ଆଉ ପାନିଆରମ୍ ବି କହେସୁଁ। ଆଉ ଏଇଟା ସୁଜିରେ ହେସି ଆଉ ବହୁତ ହି ବଢ଼ିଆ ଲାଗ୍ସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମେ। ତ ଇଥିର୍ ଲାଗି ମୁଇଁ ନେଇଛେଁ କପେ ସୁଜି ଆଉ ଅଧା କପ୍ ଦହି। ଯଦି କପେ ସୁଜି ନେମା, ଅଧା କପ୍ ଦହି ନେମା, ଆଉ ଯଦି 2 କପ୍ ସୁଜି ନଉଛୁଁ, ତ କପେ ଦହି ନେମା। ଆଉ ଇଟାକେ ଭଲସେ ମିଶାମା। ଆଉ ଯଦି ସାଙ୍ଗେ ସାଙ୍ଗେ ବନଉଛନ୍ ତ ଟିକେ ଇଥି ସୁଢ଼ା ଦେବେ, ଆଉ ଯଦି ରାତେ ରଖିକରି ବନଉଛନ୍ ତ ସୁଢ଼ା ଦେବାର୍ ନାଇଁ ପଡ଼େ। ତ ଇଥି ଟିକେ ପାଏନ୍ ଦେଇକରି ଇଟାକେ ପହେଲା ଭଲସେ ଟିକେ ମିଶାମା। ଆଉ ଇଟା ମୁଇଁ ରାତି ଲାଗି ପୁରା ରଖିଦେମି, ଆଉ ଇଟା କାଲି ହିଁ ବନାମି। ତ ଇଟା ରଖିଦେଇଥିଲି ମୁଇଁ ରାତେ। ଆଉ ଇଥି ନେମି ମୁଇଁ କିଛି ଗାଜର ଆଉ କ୍ୟାପ୍ସିକମ୍ ଆଉ ପିଆଜ ନେଇଛେଁ, ଆଉ ଇଟା ଭଲସେ ମିଶାମି। ଆଉ ଆପଣମାନେ ଯଦି ଚାହେଁବେ ତ ଇଥି ଆଉ ବି ପନିପରିବା ଦେଇପାରବେ ଆପଣଙ୍କର ପସନ୍ଦରେ। ଆଉ ଇଥି ଟିକେ ମେର୍ସିଙ୍ଗା ପତର୍ ଆଉ ପଞ୍ଚଫୁଟନ୍ ଦେଇକରି ପରଜିମା, ଆଉ ଇଥିର୍ ଉପରେ ଥଣ୍ଡା ହେଇ ସାରଲା ପରେ ଇତାର୍ ଉପରେ ଦେଇକରି ଭଲସେ ମିଶାମା। ଆଉ ସ୍ୱାଦ ଅନୁସାରେ ଏଥି ନୁନ୍ ପକାମା। ଆଗରୁ ଆମେ ନୁନ୍ ନାଇଁ ଦେଇ, ତ ଏଥି ସ୍ୱାଦ ଅନୁସାରେ ଏବେ ନୁନ୍ ପକାମା ଆଉ ଭଲସେ ମିଶେଇ ଦେମା। ଆଉ ଏବେ ମୁଇଁ ତାବା ଗରମ କରମି। ଆଉ ଏଥିରେ ବେଶୀ ତେଲ୍ ନାଇଁ ଲାଗେ, କମ୍ ତେଲରେ ହିଁ ହେଇଯାଏସି। ତାବାଟା ଟିକେ ଭଲସେ ଗରମ ହେବାର୍କେ ଦେମା। ଆଉ ତାବାଟା ପୁରା ଗରମ ହେଇଗଲାନ, ତ ଏବେ ଏଥି ତେଲ୍ ଟିକେ ଟିକେ ଦେଇଦେମା। ଆଉ ତେଲଟା ଗରମ ହେଇ ସାରଲା ପରେ ସେ ବେଟରକେ ପକେଇଦେମା ଏଥି। ବେଶୀ ପୁରା ଫୁଲ୍ ଫୁଲ୍ ନାଇଁ ଦେବେ, ଠିକ୍ ହିସାବେ ଦେବେ, ନାଇଁ ତ ଏଟା ଫୁଲି ଯାଏସି ଫେର୍। ତ ଏନ୍ତା କରି ମୁଇଁ ଦେଇଦେଲି, ଆଉ କପେ ସୁଜିରେ ପୁରା ଦେଖୁନ୍ ଠିକ୍ ହେଲା ଏତ୍କି 12ଟା। ଏଟାକେ ଢାପି ଦେମା ଟିକେ, 5 ମିନିଟ୍ ଲାଗି ଏଟା ଢାପିକେ ଛାଡ଼ିଦେମା। ଦେଖୁନ୍, ଇହାଦେ କେତେ ସୁନ୍ଦର ହେଇଛେ ଏଟା। ପୁରା ଗୁଟେ ସାଇଡ୍ ହେଇଗଲାନ, ତ ଉଲ୍ଟେଇ ଦେମା ଏଟାକେ। ପୁରା ଭଲସେ ନୁଏ ହୁଏ ତ ଟିକେ, ଆଉ ଟିକେ ପରେ ଉଲ୍ଟାମା। ଏବେ ଦେଖୁନ୍ କେତେ ସୁନ୍ଦର ହେଇକରି ହେଇଗଲାନ ପୁରା। ତ ସବୁକେ ଏବେ ଏନ୍ତା କରି ଉଲ୍ଟେଇ ଦେମା। ଆଉ ଇ ରେସିପିଟା ବହୁତ ଜଲ୍ଦି ହେସି, ଆଉ ଖାଇବାର୍ ଲାଗି ବି ବହୁତ ହି ଟେଷ୍ଟି ଲାଗ୍ସି। ଆଉ ଏଥି ସାଙ୍ଗେ ଧନିଆ ପତର୍, ନଡ଼ିଆ ଆଉ କଞ୍ଚା ମିର୍ଚାକେ ଗ୍ରାଇଣ୍ଡିଙ୍ଗ କରିକି ଚଟନି ବନାଲେ ସେଟା ବି ବହୁତ ହି ବଢ଼ିଆ ଲାଗ୍ସି। ଆଉ ମୁଇଁ ଆଉ ଦିନେ ସେ ରେସିପି ଦେମି। ଆଉ ଯଦି ଆପଣମାନଙ୍କୁ ମୋର୍ ରେସିପିଟା ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ କେନ୍ତା ଲାଗଲା ରେସିପିଟା ଯେ ମତେ କମେଣ୍ଟରେ ସିଓର ବତାବେ।